ହେ ଗାଇସ୍, ଆଉ ଗୋଟେ ନୂଆ ଭ୍ଲଗ୍ ଥି ସ୍ୱାଗତ, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲ୍ ଥିବ। ଆମେ ମାନେ ବି ଭଲ୍ ଅଛୁଁ। ଆଉ ବହୁତ ଦିନ ପରେ ଆଜ୍ ଭ୍ଲଗ୍‌ରେ ଆସୁଛେଁ। ତ ଟାଇମ୍ 8:30 ହେଇଗଲାନ। ତ ସମସ୍ତେ ଯେନ୍ ଆଡ଼େ ଯାଇଛନ୍, ଶକ୍ତି, ତାର୍ ବାପା ସମସ୍ତେ ଚାହା ପିଇଲେ ଆଉ ଚାହା ନାସ୍ତା ସରଲା। ଆଉ ଆମର୍ ଘଣ୍ଟାକେ ଦେଖ, ଏନ ଏଟା ରଖିଛୁଁ, ସମସ୍ତେ ଦେଖି ପାରମୁ ଟାଇମ୍ ବୋଲିକରି। ତ ଚାଲୁନ୍, ଇଆଡ଼େ କାଣା କରୁଛନ୍ ଟିକେ ଦେଖମା। ଆଉ ଏଇ ଲୋକଟା ସବୁବେଲେ ଫୋନରେ ବ୍ୟସ୍ତ, ଫୋନ୍ ଛଡ଼ା ଆଉ କିଛି ବାକି ଦିଶୁନି। ଆଜିକାଲି ଆଉ କାଁ ରହିଛେ, ସବୁବେଲେ ଫୋନ୍ ଦେଖୁଛି। ହଁ, ସେଠି କାମ କରି ଆସିଛୁନି, ଫୋନ୍ ଦେଖୁଛି। କାମ କରବା କିଛି ନାଇଁ। କିଛି ନାଇଁ। ହଁ, ଚାଲ, ଚାଲ। ଚାଲିଛେ। ଦେଖୁଛ କି ନି କେନ୍ତା ଚାଷ ବାସ ବି କରିଛି। ଆଉ ଇଆଡ଼େ ଚାଷ ବାସ ଚାଲୁଛେ, ପରଦେଶିଆଟା। ଆଉ ଇଟା ଆମର୍ ଭେଣି ଏନ୍ତା ହେଇଛେ, ଟିକେ ଛୋଟ ଛୋଟ ହେଇଛେ। ଭେଣି କେନ୍ତା ଛୋଟ ଅଛି ଆର୍ କେତେ ଫଲ୍ ଫଲଲା ନା ବଲ। ଫଲବା, ଫଲବା, ଫଲବା। ଫଲଲା ନା ନାଇଁ ଫଲବା? ନାଇଁ ଫଲବା, ଫୁଲ୍ ବି ନାଇଁ ହେବା। ହେଲା ନା? ହେଲା ନା? ଫଲ୍ ଫୁଲ୍ ଇଟା ଦେଖ ଅଛି। ଇଟା ଅଛି ସବୁ ଫଲ୍ ହଉଛେ ନା? ହଏ, ହଏ, ହଉଛେ। ଏଟା ଫୁଲ୍ ଫୁଟବା। ଇଟା ଛୁଆ ଭେଣି, ଦେଖ। ବୋଇଲେ ଏଇ ଜାଗା ଟିକେ ଦରଲିଆଟା କିନି, ସେଥିର୍ ଲାଗି ବଢ଼ି ନି ପାରବାର୍। ଖତୁ ଜାଗା ହେଲେ କେଡ଼େ କେଡ଼େ ହେଇଯାତା ନା। ଆର୍ ପାଏନ୍ କାଜେ, ପାଏନ୍ ଟିକେ ଆମେ ବରାବର ନି ଦି ପାରବାର୍। କାମ୍। ଆମର୍ ବରବଟି ତ ବରବଟି। ଆଉ ଏଟା ଲହ ଝୁନଗା କି ବରବଟି ବୋଲସନ୍ ଯେ। ଏତେ ଜାଗା ଜଗେଇଛୁଁ। ବେଶୀ ନାଇଁ, ଟିକେ ଟିକେ ଜଗେଇଛୁଁ ହେନ୍ତା। ଆମର୍ ଦୁଇ ଘରର୍ ଶାଗ୍ ଖାଇବାର୍ ଏତେ ଏତେ। ଇନେ ପୁରା ଏତେ ଏରିଆ ଖାଲି ଅଛେ ଚାଷ୍ ବାସ୍ କରି କରି ଖାଇବାର୍ ଲାଗି। ଯେନ୍ ମାନେ ଇନେ ରହେଲେ ସେମାନେ ଚାଷ୍ କରି କରି ତୁନ୍ ଶାଗ୍ ବାହାର୍ କରବେ। ଆଉ ଆର୍ ଇନେ ଆମେ ଅରିଜିନାଲ୍ ଖତ୍ ରଖିଛୁଁ, ଇଟା ଲିମ୍ ପତର୍ କେ କୁହେ କରିନା ବୋଲେ ଏନ୍ତା ରଖିଛୁଁ। ଇଟା ଆମର୍ ଭେଣ୍ଡି ଆଉ ବରବଟି ଦେବାର୍ ଲାଗି ଆନିଛୁଁ, ଇନ ଦେମୁ। ଆଉ ଇନ ଆମର୍ ବଚ୍ଚେ ଆର୍ ଛୁଆମାନେ ଅଛନ୍। ଦେଖ କେତେ ଗୁରା ଛୁଆ କେନ୍ତା ପୋଲ୍ ଭିତରେ। ଆଉ ଇ ଗଛ୍ ଏନ୍ତା ଗିରି ଯାଇଛେ, ଆଉ ଇ ଘର୍ ଉପରେ ପଡ଼ି ଯାଇଛେ, ତ ଇ ଘର୍ ଗୁଟେ ପୁରା ଫାଟି ଗଲା। ଇନ ବି ରହୁଥିଲେ, ଦୁଇ ତିନ୍ ଘରେ ଆସ୍ଲେ, ଇନ ଗୁଟେ ଘରେ ରହୁଥିଲେ, ଆଉ ଆମେ ସିଆଡ଼େ ଅଛୁଁ, ଆମର୍ ଆଡ଼େ ଦୁଇ ଘରେ ରହସନ୍। କେତେ ଜଣ କହୁଥିଲେ ତ ଛୁଆମାନେ ବଡ଼ ବଡ଼ ହେଲେ ନେମୁ କହିକରି, ଛୋଟ୍ ଅଛନ୍ ବିଲକୁଲ, ଆଁଖ୍ ବି ନି ଖୁଲବାର୍ ତାର୍। ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ ପଟ ଅଛେ। ଶୁଇଥିବ, ଚାଲ। କାଁ କରବ ଯେଟା? ହାଁ? କାଁ କରବ? କେନ୍ ଲଗେ ଜଗାମୁ ଯେ? ମଝି ମଝି। ହେତି ତ ଗୁଡୁପ୍ ହେଇଯିବା ହେ ବରବଟି ଭିତରେ। ହେତି ଗୁଡୁପ୍ ହେବା ନାଇଁ କାମ ଦେ। ହଏ, ଭଲ୍ ହେବା ନାଇଁ କେ? ଆନ୍ ଝିଟି ଦେ। ହଏ। ଝିଟି ଦେ, ତାର ପଛେ ନାଲି ବନାଅ। ଆର୍ ଏରୁ ଟିକେ ଆନବୁ। ନାଲି ଖାଲି ନାଇଁ କରୁ। ହେନ୍ତା କେବା ଇ ପଛର ଝାର ଝୁରି ଝିଟି କରି ଆସିଲେ ଜଣେ। ହେ, ତମେ ପାଏନ୍ ଦଉଛ, ହେ ତକ୍ ହେବା ନା। କେନ୍ ଲଗେ କେତେକ୍ ମିର୍ଚା ଅଛି ଯେ, ମିର୍ଚା ବୁନ୍ଦ ବି ଜହ ନି ହୁରିବା। ହେ ଲଗେ ହେ ପଲା ଫିକଲାଟା ଫେର୍ ଥରେ ଆଁଖରିଛେ କେନ୍ତା ଯେ। ହେ ଲଗେ ଫିକିଛୁ ଯେ ତୁଇ। ଯେ ହେଟା ଦେଶୀ ମିର୍ଚା ନାଇଁ ଖେବେ। ସରକାରୀଟା। ସେ ମିର୍ଚା ଜଗାବାନି ଆର୍ ପାତଲଘଣ୍ଟା ଚଟନି। ମିର୍ଚା ଜଗାବାନି ଆର୍ ପାତଲଘଣ୍ଟା ଚଟନି ବନଉଛେ ନା ପରେ। ଏଇଟା ଚଟନି ବନାତେ। ଭଲ୍ ଲାଗ୍ସି ହୋ, ଆମର୍ ଦେଶୀ ମିର୍ଚା ଆର୍ ପାତଲଘଣ୍ଟା ଚଟନି। ଧନିଆ ପତି ଦିଟା ଆନଲେ ହି ଲଗନି ନି କରତି। ତମେ ତ ଆନି ଯିମି ବଏଲ ଆର୍ ଆନି ନି ଯିବାର୍ ଯେ। ଏଟା ମିର୍ଚା ପଲା ପକେଇଛୁଁ ଫେର୍ ଥରେ ଯେ ଏଡ଼କି ଛୁଆ ଛୁଆ ହେଇଛେ। ହଁ, ବ୍ରେଡ୍ ନା, ପାଉରୁଟି କେ ଆନିକରି ବେସନ ସାଙ୍ଗେ ବନାମେ ବ୍ରେଡ୍। ଯେ ଜହ ତେଲ୍ ପିଇସି ଆରୁ ଭଲ୍ ନି ଲାଗେ ନି। ତେଲିଆ ତେଲିଆ ଲାଗ୍ସି। ସକାଲୁ ସକାଲୁ ତେଲିଆ ଜିନିଷ୍ ଖାଇବାର୍ ଥି ମୋର୍ ଦେହ ଖରାପ ହଉଛେ। ସହି କଥା, ମୁଇଁ ନି ଖାଏ କଥା। ଖାଲି ପେଟେ ନେ? ତମେ ତ ଖାଇଯିବା, ଆମେ ନାନୀ ତ ଚା ପିଇଥିଲା ନା ଆଗରୁ। କହିନି? ଆଜି ଆମ ଘରେ ଶାଗ୍ ରାନ୍ଧୁଛୁ, ଏନ୍ତା ଶାଗ୍। ତ ଏଇନେ କିନି, ଏଇନେ ଗୁଟେ କିଡ଼ା ରଙ୍ଗସି ଜଙ୍କ୍ ଭଳିଆଟା, ତ ସେନ୍ତିଟା ଥିଲା, ଏଇଠି ଲଟକିଥିଲା ଗୁଟେ ଦିନ ପତର୍ ଥି ବୋଇଲେ, ହେଥିର୍ ଲାଗି ଦେଖିକରି କରବାକେ ପଡୁଛେ, ଖରାପ ଲାଗ୍ସି କିନି। ଚୁଲ୍ ସାରି ଯାଉଛି ନା, ସେଥିର୍ ଟେନସନ୍ ହେ। ଆର୍ ଚୁଲ୍ ଧୁଆ ଡବା ଦେଖ ଏଇଟା। ହେଲେ ସାମାନର କମି ଅଛି ଆମର ଘରେ, ସେଥିର୍ ଲାଗି ସେ ଡବା କିଣିଛି। ଆର୍ ସେ ଯେନ୍ତି ଚଉଲ୍ ଧୁଇଛେ, ଏଠି ଶାଗ୍ କାଟି ଦେଇଛେ। ତାରପରେ ଏଠି ବାସି ଭାତ। ରାତିର ଭାତ ଟିକେ ରଖି ଦେଇଛେ, ସେଥିର୍ ଲାଗି ଡବା ଟିକେ ନେଇଛେ। ଅନାନ ଦେଇଛେ, ଆଉ ଆସିଲେ ଶାଗ୍ ରାନ୍ଧି। ଆର୍ ଇନ ଦାଲ୍ ଶାଗ୍ ଗୁଟେ ଭଲ୍ ଲାଗ୍ସି, ଜବରଦସ୍ତ। ଚୁଲି ଟିକେ ଲଗାଲେ ଭଲ୍। ପିଆଜ କେତେ କାଟିଛେ ଲଗାଇ। ଆର୍ ପରେ କାଁ କାମ କରୁଛୁଁ ଯେ ଦେଖାମା। କାଣା ଚାଲିଛେ? ଘର୍ ଟିକେ ସଫା ସୁତରା କରୁଛେଁ। ଦେଖ, ଏତେଟା ଘରେ, ଏ ଘରେ ଏତେ ଜରି ବାହାରିଛେ ଯେ ଆର୍ ବି ଜରି ଅଛି ତ। ସେଟା ବି ଜରି, ଏଟା ବି ନା। ଏନ୍ତି କରି ଜରି, ଜରି, ଜରି ଆସିଲେ ଜରି ନେଲେ ଖୁବ୍ ହେଇଯାଏସି, କହ କି ନି? ସବୁ ସାମାନ ଆନବା ଜରି ନା? ହଁ, କହ ଗୋ। ମୋର୍ କାଜେ ଗୋ, ଆମର୍ ନାନୀ ମୋର୍ କାଜେ ଭାତ୍, ତୁନ୍, କେତେ କାଣା ରାନ୍ଧିଛେ ରେ ବୁଆ। ଦିଅ, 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 ଆନ ଖାଇଦେସି। ଆନ ଟିକେ ଖାଇଦେସି। ଏନ୍ତା ନାନୀର୍ ଖେଲନା, ନାମ୍, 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 ନାମ୍। ଖୁବ୍ ବଢ଼ିଆ ଲାଗଲା ଗୋ, ଟେଷ୍ଟି ଲାଗଲା ଗୋ, ଟେଷ୍ଟି ଲାଗଲା। ପୁରା 10ରୁ 10। ନାଇଁ ନା, 10ରୁ 10 ରେଟିଂ ମିଲଲା ନା। ପୁରା ଭଲ୍ ହେ। 1 ରେଟିଂ ସେଟା ଖରାପ ହେ। କାଣା ଘିନୁଛନ୍ ଯେ ବାବୁ? ଘିନୁତ୍। କାଁ କରୁଛ ହୋ? ହାଁ? ଓହୋ, ପେନ୍ ପିଇ ନି ପାରବାର୍ କେଁ? ହେ, ସେ ଛୁଟାଟା ମାନେ ଅଛେ ଯେ ହେନେ ରଖିଦିଅ ଧର ଆରୁ। ହେ ଛୁଆକେ ତ ତମେ ବିଲକୁଲ ବି ନି ପାର, ହେ ଯେ କେତେ ସ୍ପିଡ୍ ଯାଉଛେ। ତ ପୁରା ବିଲକୁଲ ସବକର୍ନୁ ଛୋଟେ ଛୁଆ ଗୁଟେ। ଦେଖ, ଦେଖ। ଦେଖ, ସବକର୍ନୁ ଛୋଟଟା ନା। ହେଥିର୍ ଲାଗି ଏତେ ଉଞ୍ଚା ହଉଛେ। ଇ ନେପଲ ନା ତାନୁ ପୁରା କେତେ ଉଞ୍ଚା ତି ଅଛେ, ସେଥିର୍ ଲାଗି ନି ପାରବା। ସେ ଖାଲି ଧଇଁ ଧଇଁ କରି, ଧଇଁ ଧଇଁ କରି ହରେଇ ଦଉଛି। ସେ ତଲେ ଡବା ଥି ପେନ୍ ଦେଇଛନ୍ ନା, ସେ ଲଗେ ରଖିଦିଅ, ପିଇ ପାରବା। ଇଆଡ଼େ ନା ବେଶୀ ଖରା ହେସି, ହେ ସାଇଡ୍ ଥି, ସିଆଡ଼କେ କୁକୁରା ମାନେ ନାଇଁ ରହବାର୍। ଇ ସାଇଡ୍ ଥି ଗଛ୍ ଖୁଟ୍ ମାନେ ଅଛେ, ତ ଗଛ୍ ଖୁଟର୍ ଛାଇ ହେସି ଇ ସାଇଡ୍ ଥି, ତ ଏନ୍ତା କରି ଇ ସାଇଡ୍ ଥି ପୁରା ଗଦା ହେଇକରି ଶୁଇଛନ୍। ଏବେ 1 ବାଜଲା ନା, ତ ଆମେ ଖାନା ପିନା କରି ଯାଉଛୁଁ ଏବେ। ଆଉ 2-3 ବଜେ ଦାନା ଦେବାଟା ଷ୍ଟାର୍ଟିଂ କରମୁ, ତ 3-4 ଘଣ୍ଟା, 1.5 ଘଣ୍ଟା ଲାଗି ଯାଏସି ବାଲ୍ଟିନ୍ ଥି ଦେବାଟା ଢାଲି ଢାଲି। ଆଉ ଯେନ୍ଟା ନେଣଗା ଛୁଆମାନେ ଚାଲି ନି ପାରବାର୍, ଯେନ୍ ଛୁଆ ଖାଦ୍ୟ ଖେଇ ନି ପାରବାର୍ ଦାନା, ତ ସେମାନକେ ତାକର୍ ଲାଗି ଗୁଟେ ଏକ୍ସଟ୍ରା କ୍ୱାର୍ଟର ବନା ହେଇଛେ, ଆର୍ ଇନେ ଆନିକରି ଚାଲି ନି ପାରଲା ଟାଇମ୍କେ ରଖା ହେଇଛେ। ଖେଇ ନି ପାରୁଥିଲା ତ ଛୁଆ ଲୋକ୍, ଫେର୍ ଇନିକେ ଆନିକରି ଛାଡ଼ି ଦେନି, କେନ୍ତା ଖାଉଛେ ଦେଖ। ଆଉ ଇ ବଡ଼୍ ଡବା ମାନେ ଯେନ୍ଟା ଅଛେ ନି କେଁ, ଝୁଲନିଆ ଥି ସବୁ ଡବା ମାନେ ଅଛେ, ଯେନ୍ତା ସବୁ ଡବା ଝୁଲୁଛେ, ଛୁଆମାନେ ହେନ୍ତା କରି ଖେଇ ପାରୁଛନ୍। ନାଇଁ ମାନେ ଛୋଟା ଲୋକମାନେ ତ ତାକର୍ ଲାଗି ହେନ୍ତା ତଲେ ଦିଆ ହେଇସି, ସେମାନେ ଶୁଇ କରି ବି ଖେଇ ପାରବେ କହୁନି। କେଡ଼େ କେଡ଼େ ହେଇଛେ ଯେ ତ ଦେଖ। ଏଇ ଗୋଟେ କେଡ଼େ ନୂଆ ହେଇଛେ, ଏଇ ଗୋଟେ। ଏକା ସାଙ୍ଗର ଛୁଆ ଦେଖ, ସେ ଛୁଆ କେଡ଼େଟା ଆଉ ଇଟା ଯେନ୍ତା ଚାଲି ଆସୁଛେ, ଇ ଫଡ଼ ଫଡ଼ଉଛେ, କେଡ଼େ ଦିଶୁଛେ ଦେଖ। ହେ ଛୁଆକେ କାଣା କମି ହେଇଥିବା କହ ତ? ହଁ, ତାର୍ ଦେହରେ ନି ପଡ଼ିଥିବା, ଦେଇଥିବା ଯେ ନି ପଡ଼ିଥିବା, ନାଇଁ ସେ ମେଡିସିନଟା। ସୁଜା ନାଇଁ ମାରା, ବିଲକୁଲ ଏମିତି ସୁଜା ମାରଲା ବେଲେ ଅଲଗା ଆଡ଼େ ଭାଗି ଭୁଗା ଯିଥିବା, ଭଉଡ଼ି ଯିଥିବା। ଏତି ସୁଜା ଦେବାଟା। ନାଇଁ, ହେ। ହେନ୍ତି ହେଇଥିବା, ସେଥିର୍ଲାଗି ବଢ଼ି ନି ପାରୁଥିବା। କେନ୍ ହେଲା? ବରି ତୁନ୍ କେଁ? ବରି ଦୁଇଟା ସେ ଭାଜି। ଦୁଇଟା ବରି ଥିବା ନା ହୋ। ହେଟା ହେ ଜରିଟେ ଅଛି। ଓହୋ। ଏଟା ଓଡ଼ିଶାର ବରି ଏ ଦେଖ। ଚଲବା ବରି ବି ଭଲ୍ ଲାଗ୍ସି ଯେ। ମୁଇଁ ନାଇଁ ଖାଏନି, ଇନ ଖାଉଛେଁ। ହଏ, ହଏ, ହଏ। ଶୁଙ୍ଘମି ଖାଲି। ହଁ, ହଁ। କାଣା ମିଲଲା? କିଛି ନାସ୍ତା କୁଟୁଛନ୍ ଯେ ମ୍ୟାଡମ୍ ଜି। ଏନ୍ତା ଭଲ୍ ଲାଗ୍ସି କେଁ? ବିରି ବରା। ପୁରା କେତେ ଗରମ ଲାଗୁଛି, ଜଷ୍ଟ ଉତରି। ଏନ ଚଟନି ଭଲ୍ ଲାଗ୍ସି ନା? ଚଟନି ନି କହ, ତିଖା ଚଟନି ମସ୍ତ ଲାଗ୍ସି। ଦେଖୁଛ, କେଞ୍ଚି ଦଉଛେ ନା ଯେ ମତେ କ୍ୟାମେରା ଦେଖେଇ ଦେଲା। ରାଗ ଜହ ଖାଇବା ନାଇଁ, ଚଟନି ମାନେ ବେଶୀ ରାଗ ଲାଗ୍ସି।